ପିଲାମାନେ, ସ୍କୁଲରେ କାଏଁ କାଏଁ ପୂଜା ପର୍ବ ପାଳନ ହଉଛେ ତମର, କହ ତ? ଅଗଷ୍ଟ 15, ଜାନୁଆରୀ 26, ସରସ୍ୱତୀ ପୂଜା, ଗଣେଶ ପୂଜା, ଗାନ୍ଧୀ ଜୟନ୍ତୀ। ହଁ, ତ ସବୁ ଜୟନ୍ତୀ ପାଳନ କରୁଛ? ପୂଜା ବି କରୁଛ? ସରସ୍ୱତୀ ପୂଜା କରୁଛ? ଗଣେଶ ପୂଜା ବି କରୁଛ? ହଁ, ତ ଗଣେଶ ପୂଜାରେ ଆଗରୁ ସାଜସଜ୍ଜା କରୁଛ କି ନି? କରୁଛ ତ? ଦେଖ, ଆଏଜ୍ ମୁଇଁ ତମକେ ଗୁଟେ ସାଜସଜ୍ଜା କରବାର ଗୁଟେ ପଦ୍ଧତିଟେ ବତାବି, ହେଲା? ଜାନମା ଆଉ ସାଙ୍ଗେ ମିଶିକିନା କର୍ମା, କେନ୍ତା ସାଜସଜ୍ଜା ଆଗରୁ ଗୁଟେ କର୍ମା। ଦେଖ, ମୋର୍ ନିନେ କିଛି ଷ୍ଟେଟ ଅଛେ କଲରଫୁଲ ପେପରର, ଆଉ ଏଟା ଗ୍ଲୁ ଏ, ହେଲା? ମୁଇଁ ଗୁଟେ କରିକିନା ବତେଇ ଦଉଛେଁ, ତାପରେ ତମେ କରବ। ଇ ଷ୍ଟ୍ରିପଟା ଏନ୍ତା ଅଠା ଦେଇକିନା ଏନ୍ତା ଯୋଡ଼ବ, ତାରପରେ ଏଇନେ ଗୁଟେ ଛିଙ୍ଗଲେଇକିନା ଆଉ ଗୁଟେ ବନାବ, ହେଁ? ଗୁଟେ ବତେଇ ଦଉଛେଁ, ତାପରେ ତମେ ମିଳି ମିଶିକିନା କରବ, ହେଲା? ଏନ୍ତା ଗ୍ଲୁ ଦେଇଦବ। ଏନ୍ତା ଲଟକାବ। ହଁ, ଏଟା ଷ୍ଟିକ୍ ହେଇଗଲା ହେଲେ ଫିର୍ ଆଉ ଗୁଟେ ଏନ୍ତା ଦେବ। ଫିର୍ ଏନ୍ତା ଲଟକାବ। ଜାନବ କି ନି? ହଁ। ଚલો, କର, ମିଶିକିନା କର। ଆସ ତମେ। ପହିଲେ କଲରର ଅଲଗା ଅଲଗା କରି ବାଛି ଦିଅ। ବନ। ହଁ, ତମର ଦୁଇ ଜଣଙ୍କରଟା ସରଲା, ଆଉ ଏମାନଙ୍କରଟା ବି ସରି ଆଇଲାନ, ହେଲା। ତାପରେ ସଜାମା, ଦେଖ, ବତେଇଦେବି କେନ୍ତା ସଜାସନ୍ ଯେ। ଦେଖ, ଟେକିକିନା ଦେଖ, କେନ୍ତା ବନେଇଛ ଯେ, ଏନ୍ତା ଦୁଇ ହାତେ ଟେକ। ହଁ, ଏନ୍ତା ବନାବ, ହେଲା। ଆଉ ଏଟାକେ ତମର ସେ, ହଁ, ତମର କବାଟନେ ଏନ୍ତା ସଜାବ। ଏବେ ଏଛେନ୍ ଇନେ ଖାଲି ସଜେଇ ଦଉଛୁ। ଇନେ ତମର ଇନେ ଅଛେ କି ନି? ତମର ବ୍ଲାକ୍ ବୋର୍ଡ ଅଛେ? ବ୍ଲାକ୍ ବୋର୍ଡନେ ମୁଇଁ ଗୁଟେ ଲଗେଇକିନା ବତେଇ ଦଉଛେଁ, ତମେ ତାରପରେ ତମର ପୂଜାନେ ସେନ୍ତା ସଜାବ। ଇଟା ଗୁଟେ ଲଗେଇ ଦଉଛେଁ, ହେଲା, ଦେଖ। ବଇଥ, ଆଉ ତମେ ଦେଖ, ମୁଇଁ ଲଗେଇ ଦଉଛେଁ। ଏନ୍ତା କଣ୍ଟା ଦିଆ ହେଇଥିବା, ଏନେ ଏନ୍ତା ତମର ଗଣେଶ ଠାକୁର ଥିବେ କି ନି? ଏନ୍ତା ସଜାବ, ଭଲ୍ ଦିଶବା କି ନି କହ ତ? ହଁ, ଶିଖଲ ତ? ହଉ, ତିନେ ତାହେଲେ ବନାବ, ହେଁ?